କେନ୍ଟା ବୋ? ହେ। ନାଇଁ। ହଁ, ହେଟା ଘିଚି ଦିଅ। ଅନେକ ରେଶମୀ ହଉଛେ ହୋ। ହଁ, ଯେ ନା ହବା ଛାଡୁଛି, ନି କହନ। ଦେଖ। ହଁ। ନାଗ ସାପଟେ ଯେ ଧୂଆଁ ଅଟା, ଏଟା ଆମର୍ ନାଗପଡ଼ାକେ ଧରି ଯାଇଛୁଁ, କଲ୍ କରିଥିଲେ। ଭିଡିଓ ଲାଷ୍ଟ ତକ୍ ଦେଖୁନ୍। ପାଏନ୍ ବି ଦେଇଥିଲ କାଁ ପିଇବାର୍ ଲାଗି? ହଏ ବାବା, ପାଏନ୍ ଦେଇଛୁ। ଠିକ୍ କଲ, ଠିକ୍ କଲ। ହଁ। ବାବା। ସାପ୍ ତେ କାଁ ଛୋଟ ବଡ଼। ଏଟା ତ ବଡ଼ଟା ବଲ। ଛୋଟ ଅଛି। ସାପ୍, ଯେନ୍ଟା କି ଆମର୍ ନାଗ ସାପ୍ ବୋଲସୁଁ, ଆମର୍ ଅଛେ ଏଟା ଘୁଘୁରା ନାଗ ବୋଲସନ୍, ଦୁଧରା ନାଗ ବୋଲସନ୍, ତାରପରେ ତେତଲିଆ ନାଗଟେ ଅଛେ। ଇଟା ହେତେ ନାଗ ଭିତରୁ ଇଟା ନାଗ ସାପ୍ ହେ ଇଟା। ଇଟା ଯେନ୍ଟା କହେସନ୍ ଇଟା ତେତଲିଆ ନାଗ ହେ। ତେତଲିଆ ନାଗ। ଇଟା ପୁରା ବହୁତ ଟେନସନରେ, ମାନେ ବହୁତ ଚାପାର୍ ଲାଗି ବହୁତ ଏଟା କରସି ପୁରା। ଥର ଥର ହେଇଯାଉଛେ ପୁରା। ତାର୍ ଗର୍ଜନ ବି ଶୁନିକରି ପଲେଇ ଯିବାର ବେନି। ଦେଖ। ବହୁତ ଫାଷ୍ଟ। ଦେଖ, ବହୁତ ଫାଷ୍ଟ ଇଟା ଚାପବାର୍ ଲାଗି। କତଲାରେ ଥିଲା ବାବା? ହେ, କତଲା ଆନୁ ଆମେ ଇଟା କିନିରି ଦେନୁ ଆମର ଅତଲା। କାଣା ଗୁଟେ ଦେବ, ଭର୍ ଦମା ଯେ ସୁବିଧା ହେବା। ମୁନା ଗୁଟେ ଦେ ତୁମା। ମୁନା ଗୁଟେ ଦେ। ମୁନା ଗୁଟେ ଦେ। ଆର୍ ବାବା, ଏ ସାପଟା କେତେବେଲେ ବାହାରିଥିଲା ଏଇଟା? ଅଧା ଘଣ୍ଟା ହେଇଗଲାନ ବାବା। ହେଁ। ଅଧା ଘଣ୍ଟା ଫୋନ୍ କରିନି ଆର୍ ତମକେ ଝୁରିଥିନି ଏଟା। ହଁ, ଏତେବେଲେ ତ ଯୁଗବାରଟା ଭଲ୍ ହେ, ନି ପିଟି କରି। ହଁ, ନି ବାବା। ବହୁତ ବହୁତ ଧନ୍ୟବାଦ ଆପଣମାନକେ ବି। ହେଲା ପ୍ରାୟ ଲୋକ୍ ପିଟି ଦଉଛନ୍ ସାପ୍ ବାହାରଲେ। ଇମାନଙ୍କର ବି ଜିଇବାର ଅଧିକାର ଅଛେ। ଭୁକା ସୁସା ଥିଲେ ଘର୍ ମାନକୁ ସମି ଦଉଛନ୍ ଇମାନେ। ହେଲେ ତ କିଛି। ବର୍ଷା ଦିନ ହେ ଏଇଟା। ଇହାଦେ ଘର୍ ମାନେ ଏଟା କ୍ଲିପଟେ ଅଛେ, ଘିଚି ଦ ତ, କ୍ଲିପଟେ ଅଛେ। ଘର୍ ଘର୍ ଆଇବେ, କ୍ଲିପଟେ ଅଛେ, ଘିଚି ଦ। କ୍ଲିପ୍ ପକେଇ ଦିଅ। ଯେନ୍ ଆଡ଼େ ଗଲେ। କ୍ଲିପ୍ ପକେଇ ଦେ, କ୍ଲିପ୍। ଏନା ଏନା କରବେ। କ୍ଲିପଟେ ଅଛେ ଭିତରେ ହୋ। ହୋ, ପିନ୍ଧବା ସାପ୍। କଣା କଣି ନି ନ ଗୋ, ଭଲଟା ଦେଇଛି। ମରମା କେ ଯେନ୍ତା। ରସି ଗୁଟେ ଦେଲେ। ଆଗୋ ମା, ରସି ଗୁଟେ ଦେ ତ। ଏ ଉପରଟା ଗୁଟେ ନକେ ନଥିଲେ। या कुछ भी करे। ମଇଦାଟା ଏଇଟା ଆସୁ, ଏଇଟା ଲିପୁନ ଧରିଛନ୍ତି ଆମର ସମିତି ସଭ୍ୟ ପୂର୍ବତନ ବାସୁଦେବ। ତ ବେଶୀ ଆଣିଲୁ। ହେଇଗଲା ନା? ଚାଲ।